ଆଜିକା ଧାନ୍ କୁଟାନୁ ଯେ ଚଉଲ୍ କେଁ ହେଲା ଯେ ସବୁ ଭାଙ୍ଗି ଯାଉଥିଲା। ଜୟ ମା ସମଲେଇ, welcome back to Surat Sahu vlog. ମୋର୍ ମା ଯେନ୍ ସିଝେଇଥିଲେ ଧାନ୍ କେ, ହେ ସିଝାଲା ଧାନ୍ କେ ଆଜିକା ଇଟା କୁଟାମୁ। ହେଥିର୍ ଲାଗି ମୋର୍ ବାପା ଇଟା ପାଲ୍ ପୁଲି ଦସଉଛନ୍। ଛତପୁର ସବୁ ଧାନ୍ କେ ମୋର୍ ବାପା କୁଟାମା କହୁଥିସନ୍ ଯେ ମୋର୍ ମା କହସତ୍ କି ତିନ୍ ଚାର୍ ପାକେଟ୍ ଧାନ୍ କେ କୁଟେଇ ଦେଖୁଁ, ଭାଙ୍ଗବା କି କେନ୍ତା ଯେ କହସତ୍। ତାପରେ ଛତପୁରେ କା ଯେନ୍ ଧାନ୍ ଥିସି କିନି, ହେ ଧାନ୍ କେ ତାପରେ ଅଧା ଅଧା ପାକେଟ୍ କରି କରି ପାଞ୍ଚ ଥର ଲେଖା ମୋର୍ ବାପା କେ ବୁହେଇ ଦେସି। ଯେନ ଧାନ୍ କୁଟମୁ ହେନ କା ମୋର୍ ବାପା ଇଟା ଧାନ୍ କେ ଆନି କରି ଇନ କା ଗଦେଇ ଦେଲେ। ତାପରେ ମୋର୍ ବାପା ଆଗରୁ କୁଣା ପାକେଟ୍ ଖେଲି ଦେଲେ। କେଁ ହେଲା ଯେ କି ତାମେ ଧାନ୍ କୁଟୁଥିଲେ ଆଉ ଆମେ ଇଆଡ଼େ ଧାନ୍ ଲଗଉଥିଲେ, କେନ୍ ଆଡୁ ତାପରେ କୁଣା ପାକେଟ୍ ଖେଲମୁ କହି କରି ଆଗରୁ ଖେଲି ଦେଲେ। ଧାନ୍ କୁଟାଲା ବେଲେ ଏକଲା ଜଣେ ଲଗେଇ ନି ହୁଏ ଯେ ଇଟା ସୁରେନ୍ଦ୍ର କେ ମୁଇଁ ଡାକବାର୍ ଲାଗି ଯାଉଛେଁ। ସୁରେନ୍ଦ୍ର ଦୁଆରେ ବସିକରି ମୋବାଇଲ ଦେଖୁଥିସି ବେଲେ ସୁରେନ୍ଦ୍ର କେ କହେସି, ଚାଲ୍ ଟିକେ ଧାନ୍ ଟିକେ ଲଗେଇ ଲାଗବୁ କହେସି ଯେ ହଁ କହେସି ସୁରେନ୍ଦ୍ର। ତାପରେ ଧାନ୍ କୁଟବାର୍ ମିଲ୍ ବି ଷ୍ଟାର୍ଟ ହେଇଯାଏସି। ତାପରେ ମୁଇଁ ଇଆଡ଼େ ଗମଲା ଥିନ୍ ଧାନ୍ କେ ରୁକତ୍ ଯାଏସି ବେଲେ ସୁରେନ୍ଦ୍ର ଇଆଡ଼େ ତାପରେ ଲଗାତ୍ ଯାଏସି। ଯେନ୍ ଚଉଲ୍ ପଡୁଥିସି ବେଲେ ଇଆଡ଼େ ମୋର୍ ବୁଢ଼ୀ ମୋର୍ ନାନୀ ତାପରେ ଅଲଗାତ୍ ଯାଏସନ୍ ଚଉଲ୍ କେ। ଧାନ୍ କୁଟି ସାରଲା ପରେ ତାପରେ ଇ ତିନି ପାକେଟ୍ ରେ ଚଉଲ୍ ତାପରେ ଅଧା ଅଧା ହେସି। ଆଉ ଟିକେ ସୁଖାମା କହସତ୍ ମୋର୍ ମା, ଚଉଲ୍ ଭାଙ୍ଗି ଯାଉଛେ କହସତ୍।